ତ ହେଲୋ ଗାଇସ୍, ତ ଆମେ ଆଜି ଯାଉଛୁଁ ଭବାନୀପାଟଣା। ଘରନୁ ପଲେଇଆନୁ ତରବରକେ, ତରବର ତି ଲାଗିଥିଲା ଟ୍ରାଭେଲର, ତ ଟ୍ରାଭେଲରରେ ବସନୁ ଆଉ ଚାଲନୁ ଭବାନୀପାଟଣା। ଫାଇନାଲି 1-2 ଘଣ୍ଟା ପରେ ଭବାନୀପାଟଣା ପହଞ୍ଚି ଗନୁ, କଲେଜ ଅଫ୍ ଏଗ୍ରିକଲଚର ଭବାନୀପାଟଣା। ତ ଇନ ଟିକେ ବୁଝାଲା କେନ୍ତା କେନ୍ତା ଚାଷବାସ ବିଷୟରେ, କାଁ କୀଟାଣୁ କାଣା ଲାଗଲେ କେଁ ଔଷଧ ଦେବାଟା ବୋଲି ହେନ୍ତା କିଛି ବୁଝାଲେ। ଆଉ ଇନ ମଜା ମସଲି ଟିକେ କରନୁ ଆଉ ପଲେଇ ଏନି ଭିତରକେ। ତ ଭିତରେ ଇଟା ସରସ୍ୱତୀ ପୂଜା କରିଥିଲେ, ଡେକୋରେସନ କେନ୍ତା ଅଛେ ଟିକେ କମେଣ୍ଟ କରବ, ବହୁତ ଭଲ୍ ଲାଗଲା ମତେ ତ। ଫାଇନାଲି ଗାଇସ୍, ଦେଖି ଦୁଖା ସରଲା କରି ଆମେ ପଲେଇ ଆନୁ ଇଟା ଗାର୍ଡେନକେ, ଯେନ୍ଟା କି ବହୁତ ଫୁଲ୍ ମାନେ ଅଛେ, କାଁ କାଁଟା ଜଗେଇଛନ୍ ମୁଇଁ ବି ନାଇଁ ଜାନେ ହେତ୍କି ଫୁଲ୍ ମାନର୍ ନା। ଗାର୍ଡେନ ବୁଲାବୁଲି କରି ସାରଲା ପରେ ଟିକେ ରେଷ୍ଟ ନେଇଗନୁ, ତାପରେ ଦେଖନୁ ଯେ ଇଭିନିଂ ହେଇଗଲା, ତାପରେ ପଲେଇ ଆନୁ ଆମେ ମାଣିକେଶ୍ୱରୀ ମନ୍ଦିରକେ। ମୋର୍ ବହୁତ ଦିନୁ ସପନା ଥିଲା ମାଣିକେଶ୍ୱରୀ ମନ୍ଦିର ଭବାନୀପାଟଣା ଆଏବାକେ, ତ ଫାଇନାଲି ପୂର୍ଣ୍ଣ ହେଇଗଲା। ତ ମିନି ବ୍ଲଗକେ ଇନ ଖତମ କର୍ମା ନା, ଫେର୍ ମିଲମା କାଲକେ, କାଏଁ କି କାଲକେ ଯିବାର ଅଛେ ଫୁର୍ଲି ଝରନ୍ ଆଉ ଭାଗୀରଥି ପାର୍କ। ତ ଗାଇସ୍, ଯେନ୍ ଯେନ୍ ମାନେ ଆମର୍ ଚ୍ୟାନେଲକେ ନୂଆ ଆସିଛ, ଲାଇକ୍, ସବସ୍କ୍ରାଇବ ଅର୍ କମେଣ୍ଟ।